Hello guys, welcome to my new another vlog. ଆଉ ଆମେ ଚାଲଲୁ ବୁର୍ଲା। ଆଉ କାହିଁ ଯାଉଛୁ ସେଟା ପଛେ କହେମୁ, ଏଟା ହଉଛେ ସସ୍ପେନ୍ସ ରହେଲା। ବାକି ଗୁଟେ ହେତ୍କି ଜାନି ତ, ଗୁଟେ ଭଲ୍ କାମେ ଯାଉଛୁ। ମୋର୍ ସାଙ୍ଗେ ଅଛନ୍ ସୌଦାଗର ଦାଦା, ରମନ ଭାଇ। ବାହାରଲୁ ଆମେ ବୁର୍ଲା। ଆଉ ଇଆଡ଼େ ଅଛେ ମୋର୍ ପୁତୁରା, ହାଏ କରିଦେ। ବହୁତ ଏମର୍ଜେନ୍ସି ହେ, ଆଉ ଟିକେ ଜଲ୍ଦି ଯିବାର୍ ଲାଗି ପଡ଼ବା। ପହଞ୍ଚି ଆସ୍ଲୁ ଆମେ ଗୋଶାଲା ଛକ୍କେ, ଆଉ ବୁର୍ଲା ହସ୍ପିଟାଲ ଆଉ 22-25 ମିନିଟ୍ ଲାଗ୍ବା। ତ ଚାଲ ଯିମା ବୁର୍ଲା ହସ୍ପିଟାଲ, ତାର୍ ପରେ କହେମି କାହିଁ ଆଇଛୁ, କାହିଁ ନାଇଁ ଯେ। ବାକି ଟିକେ ଏମର୍ଜେନ୍ସି ହେ, ଟିକେ ଜଲ୍ଦି ଯିବାର୍ ଲାଗି ପଡ଼ବା। ତ ଚାଲ। ବୁର୍ଲା ହସ୍ପିଟାଲ ଏଣ୍ଟର କରବାର୍ ଇଟା ମେନ୍ ଗେଟ୍ ହେ। ପହଞ୍ଚି ଆସ୍ଲୁ ଆମେ ଯେନ୍ ଜାଗାକେ ଆସ୍ବାର୍ ଥିଲା, ଆଉ ଇଟା ହଉଛେ ସେ ଜାଗା, ବୁର୍ଲାର୍ ବ୍ଲଡ୍ ବ୍ୟାଙ୍କ। ଆଉ ଏମର୍ଜେନ୍ସି ଦୁଇଟା ୟୁନିଟ୍ ବ୍ଲଡ୍ ଦରକାର ଥିଲା, ତ ମୁଇଁ ଆଉ ରମନ ପଲେଇ ଆସ୍ଲୁ ବ୍ଲଡ୍ ଦେବାର୍ ଲାଗି। ରମନ, କେନ୍ତା କେନ୍ତା ଲାଗୁଛେ ଫେର୍ ବ୍ଲଡ୍ ଦେବ? ନାଇଁ, ଏନ୍ତା କିଛି ନାଇଁ। କେନ୍ତା? ଆଗରୁ ଦେଇଥିଲ କି ଏଇଟା ଫାର୍ଷ୍ଟ ଟାଇମ୍? ଫାର୍ଷ୍ଟ। କାଣା ଦେଖୁଛ ହୋ? ପାରାଟା କେନ୍ତା ଅଛି ଯେ? ଦାଦା ଘରେ ବ୍ଲଡ୍ ସାମ୍ପଲ୍ ନେଇଯାଇଥିଲେ ଆଉ ନେଇକରି ଆସ୍ଲେ, ଆଉ ଆମର୍ ଫର୍ମରେ ବି ସିଗ୍ନେଚର୍ ହେଇଯାଇଥିଲା। ତ ଚାଲ ଯିମା ବ୍ଲଡ୍ ଦେଇ। ଆଉ ଯାହାକେ ବି ଏନ୍ତା ମୌକା ମିଲବା, ଡୋନେଟ୍ କରିଦେବ, କାଏଁ ହେଲେ ବେଲେ ନିଜର୍ ହେଲ୍ଥ ବି ଭଲ୍ ରହେବା, ଯାହାକେ ଦେବ ସେ ତାର୍ ଜୀବନ ବି ବଞ୍ଚିଯିବା। ରଖ। ତ ବାଲ୍ଟି ନେବ। ରମନ ଭାଇ କହୁଛନ୍ ବାଲ୍ଟି ଆଣ। 350 ml। ଫେରି ଲଗେଇଦେମା। ତୁମରଟା ହେଇଗଲା ହୋ, ଆମକୁ ଜାଗା ଦିଅ, ଶୁଇମୁ। ଉଠ ବୋଲ, ହଁ। ହଁ, ହଁ। କିଛି ନା ହୁଏ ହୋ ରମନ, ଶୁଅ, ନା ମର। ତୁମନୁ ଜହ ବ୍ଲଡ୍ ନାଇଁ ଦିଅ, 350 ml ନେବେ ହେଲା। हे प्रभु, ये क्या हुआ? कलम पे पानी आ गया। ମ୍ୟାଡ଼ାମ୍ ମନା କରୁଛନ୍ ଭିଡ଼ିଓ କରବାର୍ ଲାଗି, ତ ଚାଲ ବ୍ଲଡ୍ ଦେଇ ସାରମା, ତାରପରେ ଫିର୍ ଦେଖାମି କାଣା କାଣା ହେବା ଯେ। ପରେ ବିୟର ବୋତଲ। ବିୟର ବୋତଲ ଗୁଟେ ଗୁଟେ ଦେଲେ, ଆଉ ଏଇଟା ବୋତଲ ଗୁଟେ ଗୁଟେ ଦେଲେ, ଆଉ ଗୋଟେ ଆଇସ୍କ୍ରିମ୍ ଟାଇପ୍ର ଦେଲେ, ଯେନ୍ଟା କି ଭଲ ଲାଗୁଛି। ବାକି ଆମେ ତା ଭିଡ଼ିଓ କ୍ୟାପଚର୍ କରମି କହିଥିଲି ବୋଲେ ମ୍ୟାମ୍ ମନା କଲେ। ମନା କଲେ। କେନ ଫଟୋ ଲେଖା ନେବାର କଥା ବେଟା ତୁମେ? ସେ କମ୍ପେଇ ନଉଛି ସେ। ଭିଡ଼ିଓ ନା କର କହିଲେ। ପେପର୍ ଥି ତ ଦଉଛି, ଦେଖୁଛୁ। ଦେଖୁଛ କି ନି? ନ୍ୟୁଜ୍ ଦେଖୁଛ କି ନି? ବ୍ଲଡ୍ କ୍ୟାମ୍ପ ହେଇଥିଲା ସେନ। ଆରେ, ଇ ହାତ୍କେ କାଇଁ ଧରୁଛ ସବୁବେଲେ? ନାଇଁ, ନାଇଁ, ଧରି যাব ବୋଲେ। ତ ଚଲ ବାହାରମା ବୁର୍ଲାରୁ ଘର ଫେରି। ଗୋଡ଼ ମାନେ ରଖ। ଗାଇସ୍, ରେଷ୍ଟୁରାଣ୍ଟନୁ ବାହାରଲୁ ଘରକି। ନାଇଁ, ନାଇଁ, ସେଇଟା ଉଠା ଭୁଇଆ, ହେନୁ ବଢ଼ିଆ ହେଇକି ସିନ୍ ଅଛି। ଆମ ଓଡ଼ିଶାର ଟୋଟାଲ ସିନ୍ ଅଛି ପୁରା। ରେଷ୍ଟୁରାଣ୍ଟରେ ଆମେ 2 ଘଣ୍ଟା ବାଗି ଅଟକିଲୁ, ଖାନା ପିନା କଲୁ। ଯେହେତୁ ବ୍ଲଡ଼ ଦେଇଛୁ ତ ସାଙ୍ଗମାନେ କହିଲେ ଜବରଦସ୍ତି ବ୍ଲଡ଼ ଦେଇଛ ତ କିଛି ଖାଇବାର୍ ଲାଗି ପଡ଼େ। ମିଠା ମୁଠି ବହୁତ ଜିନିଷ୍ ଖୁଏଇ ଦେଲେ ଆମକୁ, ଆଉ ବିରିୟାନୀ ମିଠା ମୁଠି ଖାଇଲୁ। ତାରପରେ ବାହାରଲୁ ଆମେ ଘର୍। ତ ଚାଲ ଯିମା, ବହୁତ ଟାଇମ୍ ବି ହେଇଗଲାନ, 6:30 ହେଇଗଲାନ। ତ ଚାଲ। ଆମେ ଘରକେ ପହଞ୍ଚିଲୁ 7 ବଜେ, ଆଉ ଖାନା ପିନା ସାରଲୁ, ଆଉ ଭାବିଲି ମୋର୍ ବ୍ଲଗ୍କେ ଇନୁ ଏଣ୍ଡ କରିଦେମି ବୋଲିକରି। ତ ଚାଲ, ଆଜିର ବ୍ଲଗ୍କେ ଇନୁ ଏଣ୍ଡ କର୍ମା। ଆଉ ଯେ ନୂଆ ଦେଖୁଛ, ଭିଡ଼ିଓକେ ଟିକେ ଲାଇକ୍ କରିଦିଅ, ଆଉ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ, ଆଉ ଏନ୍ତା ଭିଡ଼ିଓ ମାନେ ବି ଆଉ ଆସ୍ବା। ତ thank you, bye bye, take care.